ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଜୟଶ୍ରୀ, ଆପଣମାନଙ୍କୁ ମୋର୍ ସମ୍ବଲପୁରୀ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ ଆର୍ ମୁଇଁ ବି ଭଲ୍ ଅଛେଁ। ବେଲେ କାଏଲ୍ ଯେନ୍ତା ମୁଇଁ ଭିଡ଼ିଓରେ ଆପଣମାନଙ୍କୁ ଦେଖେଇଥିଲି ଦେ ଗନ୍ସାର, ବେଲେ ଖାଲି ମାନେ କି ସମଲେଇ ମନ୍ଦିର୍ନୁ ଆସ୍ଲୁ ଥରେ ଯେନ୍ ଗନ୍ସି କରି, ତାର୍ ପରେ ଆଉ ଇଏ ଭିଡ଼ିଓ ମୁଇଁ ନାଇଁ ଦେଖେଇ। ବେଲେ ବିହାଟା ଥିଲା ମାନେ କି 20, 21, 22, 3 ଦିନ୍ ଥିଲା। 22 ତାରିଖର ଏଇଟା ନାଇଁ, 20, 21, 22, ହଁ, 21 ତାରିଖର ଏଇଟା, ଆଉ 22 ତାରିଖ ବରାତ୍। ବେଲେ ଇଟା ଉପର ପିଲର୍ ମାନେ କି ଆସ୍ଲୁ ଥରେ ଗନ୍ସା ଗୁନ୍ସି କରି ନେଇକରି, ତାର୍ ପରେ ଖାନା ପିନା କଲୁ। ଖାନା ପିନା ସରିଲା ପରେ ଏଇଟା 3, 3:30 ବଜେ ଫେର୍ ମାନେ କି ଇଏ କରଲୁ। ଆଉ ମୁଇଁ ଯେନ୍ତା କି ଭିଡ଼ିଓ ଥି ଆପଣମାନଙ୍କୁ କାଲିର ଭିଡ଼ିଓ ଥି କହିଥିଲି, ଯେନ୍ ଯେନ୍ ମାନେ ନାଇଁ ଦେଖି ସେ ଭିଡ଼ିଓକେ ନାଇଁ ଚିହ୍ନିଥିବେ, ବାକି ଆଜ୍ ଫେର୍ ଥରେ କହି ନଉଛେଁ। ମୋର୍ ବଡ଼ ବାପାର ଝି, ମୋର୍ ବହେନ୍, ବେଲେ ତାର୍ ବିହାଟା ମାନେ କି ମେ ମାସର୍ 9-10 ତାରିଖ ଆଡ଼େ ଥିଲା। ବାକି ତାର୍ ଶ୍ୱଶୁରଟା ଖରାପ ହେଇଗଲେ, ଆଉ ବିହାଟା ଆଉ 2 ଦିନ୍ ଥିଲା। ଆଉ ସବୁ କୁନୁଆ କମ୍ ବି ମାନେ କି ଆସିଥିଲେ ନ, ମୁଇଁ ବି ଯାଇଥିଲି ନ ସେ ବେଲେ। ବାକି ମୁଇଁ ଭିଡ଼ିଓଟା ନାଇଁ କରି କି କରିଥିଲି ଯେ ମୋର୍ ମନେ ନାଇଁ। ଯିବାର ଏବାର ମୁଇଁ ଭିଡ଼ିଓ ତ ବହୁତ ଥର କଲିନ, ମୁଇଁ ତ ମାସେ ଥି 15 ଦିନ ଥରେ ଲେଖା ଯାଉଥିସି, ବେଲେ ହେଥିଲାଗି ମୁଇଁ ଭିଡ଼ିଓ ନାଇଁ କରି ଲେଖେ ଲାଗୁଛେ। ଆସିଥିଲି, ରହିଥିଲି ସେନ 8 ଦିନ। ହଁ, ମୁଇଁ ଯେନ୍ କହିଥିଲି, ଭିଡ଼ିଓ କରିଥିଲି, ଆଉ ଯେନ୍ ବିହା ମାନେ ଯେନ୍ ଆମର୍ ସେନ୍କେ ଯାଇଥିଲି, ମୋର୍ କାକାର ଯେନ୍ କହିଥିଲି ସେ ଭିଡ଼ିଓ, ଇତାରଟା ବି ମାନେ କି 2-4 ଦିନର୍ ଆଗ୍ ପଛ୍ ଥିଲା। ବାକି ଇତାରଟା ମାନେ କି ତାର୍ ଶ୍ୱଶୁର ଖରାପ ହେଇଗଲେ ବେଲେ ସେଥିର୍ ଲାଗି ବିହାଟା ଘୁଚା ହେଲା ଏଇଟା। ତାପରେ ଅଷାଢ଼ ମାସେ ନେଲେ ହେ ବେଲକେ ଠିକ୍ ଖରା କରୁଥିଲା, ଇଏ ଥିଲା। ଆଉ ସେ ବେଲେ କାର୍ଡ଼ ବଣ୍ଟା ସବୁ ସରି ଯାଇଥିଲା କରି କରି, ଇହାଦେ ଆଉ କାର୍ଡ଼ କୁଡ଼ି ଇଏ ସେ ନାଇଁ କରି, ଆଉ ଯେତେ ଆମେ ନାନୀ ବହେନ୍ ଥିଲୁ, ଆଉ ତାର୍ ମାଇଁ ମାମୁଁ, ଆଉ ମାନେ କି ମୋର୍ ନାନା ମାନେ ସେତ୍କି ଲୋକ୍ ଡକା ହେଇଥିଲା। ବେଶୀ ଇଏରେ ନାଇଁ କରବାର୍, ମାନେ କି ଲୋକ୍ ବାକ୍ ବି ବେଶୀ ଇଏ ନାଇଁ କରି, କୋରୋନା ଟାଇମ୍ରେ ଯେନ୍ତା ହେଇଥିଲା ହେନ୍ତା ଟାଇପ୍ର କରା ହଉଛେ। କେନ୍ତା ବୋଲେ ସେ ତାକର୍ ଘରର୍ ବି ଗୁଟେ ମନର୍ ଦୁଃଖ୍ ଅଛେ ବୋଲେ ସେଥିର୍ ଲାଗି ଇଏ କରା ହଉଛେ। ଆଉ ସେମାନଙ୍କୁ ଭଲ୍ ନାଇଁ ଲାଗୁଥାଇ କିଛି ନାଇଁ, ମାନେ କି ଭଲ୍ ଲାଗୁଥିଲା, ସବୁ ଭଲ୍ ଥିଲା, ବାକି ସାଙ୍ଗେ ସାଙ୍ଗେ ଇଏ ହେଇଗଲେ ବୋଲେ ହେଥିର୍ ଲାଗି ସେ ତାକର୍ ମନ୍ ବି ଟିକେ ଦୁଃଖ୍ ଅଛେ ବୋଲେ ହେଥିର୍ ଲାଗି ବେଶୀ ଇଟା ନାଇଁ କରି, ମାନେ କି ଆଡମ୍ବର ନାଇଁ କରିନୁ। ଆଉ ମାନେ କି ସିମ୍ପଲ୍ ଟାଇପ୍ର ହଉଛେ। ଆଉ ମୁଇଁ ମାନେ କି ଇ ଟାଇପ୍ରେ ଗାନା ମାନେ ବାଜୁଥିଲା ବେଲେ କପିରାଇଟ୍ ଆସ୍ବା ବୋଲିକରି ମୁଇଁ ଇଟା କରିନେଇଛେଁ, ଭଏସ୍ ଓଭର୍ ଦେଇ ନଉଛେଁ, ନାଇଁ ହେଲେ ଗାନା ମାନକର୍ ସୁରେ ସୁରେ ବି ନାଚି ବି ହଉଥିଲା ହେନ୍ତା। ବାକି ସେ ଭଏସ୍ ଓଭର୍ ଦଉଛେଁ ବେଲେ ସେଟା ଟିକେ ଇଏ ହେବା। ଆଉ ଇଟା ମୋର୍ ବହେନ୍ ନେ, ଆଉ ଇ ହଲଦିଆ ଶାଢ଼ୀଟା ମୋର୍ ବୋହୂ, ଯେନ୍ ମୁଇଁ ଆପଣମାନଙ୍କୁ କହିଥିଲି, ଆଉ ରେଡ୍ଟା ଯେନ୍ ମାନେ କି ଲାଲ୍ଟା ଯେନ୍ ପିନ୍ଧିଛେ, ଯିଏ ବିହା ହଉଛେ ତାର୍ ନାନୀଟେ। ଆଉ ସିଆଡ଼େ ଦେଖୁନ୍, ଇ ଯେନ୍ ମୋର୍ ବହେନ୍ କହିଲି, ତାର୍ ନିଜର୍ ବୋହୂଟା ସେଟା। ବେଲେ ବେଶୀ ଲୁକ୍ ଇଏ ନାଇଁ କରିନ, ଘରର୍ ଘରର୍ ଥିଲୁ। ଆଉ ଯେହେତୁ ମାନେ କି ସେ ଟାଇମ୍ରେ ଯେନ୍ ହେଇଥିଲା, ଇଏ କରିଥିତେ, ମାନେ କି ବଜା ବୁଜି ଇଏ ସେ କରି କରି ବି ସବୁ ଧୁମଧାମରେ ହେଇଥିତା, ହେନ୍ତା ଧୁମଧାମରେ ନାଇଁ କରବାର୍, ସୋ କାମ୍ ଚଲୁ ଲେଖେ ହଉଛେ। ଆଉ ଯେହେତୁ ବର୍ଷା ମାସ୍ ଏ ବେଲେ ସେଥିର୍ ଲାଗି ବି, ଆଉ ଯେନ୍ ଗନ୍ସିଲା ଟାଇମ୍ରେ ବି ମାନେ କି ଚଡ଼କ୍ ବି ମାରୁଥିଲା ବେଲେ କେତେବେଲେ ବି ପାଏନ୍ ବର୍ଷି ନେବା ବୋଲିକରି ସେଥିର୍ ଲାଗି ଆମେ ଜଲ୍ଦି ଜଲ୍ଦି ଇଏ କରୁଥିଲୁ। ଆଉ ଦେଖୁନ୍, ଗନ୍ସି ଗୁନ୍ସା ସରିଲା ପରେ ହେଟା ବୋହୂ ଇଏ କରିଛନ୍, ବୋହି କରି ନଉଛନ୍। ଆଉ ଗାନା ବାଜୁଥିଲା, ହେଥିର୍ ଲାଗି ମାନେ କି ନାଚି ବି ଇଏ ହଉଥିଲା, ବାକି ଭଏସ୍ ଓଭର୍ ଦେଇନଉଛେ। କାଲି ଯେନ୍ ମୁଇଁ ଭିଡ଼ିଓଟା ଅପଲୋଡ଼ କରିଥିଲି, ସେ ଭିଡ଼ିଓ ଥି କପିରାଇଟ୍ ଆସିଛେ, ବେଲେ ସେଥିର୍ ଲାଗି ମୁଇଁ ଭାବଲି କି ଆଜିର ଭିଡ଼ିଓ ଥି ଇଏ ନାଇଁ କରେ କହିକରି। ବେଲେ କେନୁ କେନ୍ତା ଗୁଟେ ଗୁଟେ ଯଦି ଇଏରେ ଆସିଯାଏବା ବେଲେ ହେଥିର୍ ଲାଗି ଇଏ ନାଇଁ କରି। ତାରପରେ ଏଇଟା ବୋହୂ, ଏଇଟା ଗୁଟେ ବୋହୂ, ମାନେ କି ଇ ବୋହୂଟା ଗାଁ ଆସିଥିଲେ, ସେ ପିଙ୍କ ଶାଢ଼ୀ ଯେନ୍ ପିନ୍ଧିଛନ୍, ହେଟା ଗାଁ ଆସିଥିଲେ। ଆଉ ଏଇଟା ତ ମୋର୍ ବଡ଼ ବାପା ଘରର୍ 3 ନମ୍ବରର୍ ବୋହୂ ହନ୍। ଆଉ ଏଇଟା ମୋର୍ ବହେନ୍, ବଡ଼ ବାପା ଘରର୍ ଆଉ ଗୁଟେ ଘର। ବେଲେ ଆମେ ଏଇଟା ଏନ୍ତା କରୁଥିଲୁ। ଆଉ ବୋହୂମାନେ ଯାଇଥିଲେ, ସେମାନେ କି ଖାଇସାଇଲେ ଆଉ ସେ ଟିକେ ଯାଇଥିଲେ, ବେଲେ ସେମାନେ ମାନେ ନାଇଁନ। ବେଲେ ହେଥିର୍ ଲାଗି ଆପଣମାନେ ଭିଡ଼ିଓ ଦେଖିଲେ କହୁଥିବେ କି ବିହାଘରେ ଆଉ ଲୋକ୍ କେନ୍ତା ନାଇଁ ଜମି, ଲୋକ୍ କେନ୍ତା ଇଏ ନାନ ବୋଲି ନିଜେ ଭାବୁଥିବେ। ବାକି ମୁଇଁ ହେଥିର୍ ଲାଗି ବୋଲି ଆପଣମାନଙ୍କୁ କହିନେଲି କି ସେଥିର୍ ଲାଗି ମନର୍ ଗୁଟେ ଦୁଃଖ ଅଛେ, ବେଲେ ହେଥିର୍ ଲାଗି ବେଶୀ ଇଏରେ ନାଇଁ କରବାର୍। ଆଉ ସେ ବେଲେ ପୁରା ଧୁମଧାମରେ ଇଏ ସେ କରା ହେଇଥିଲା, ମାନେ କି ସବୁ। ଆଉ 2 ଦିନ ଥିଲା ମାତ୍ର, ଆଉ ଆମେମାନେ ବି ଯାଇଥିଲୁନ, ନାନୀ ବହେନ୍ ମାନେ ବି ଯାଇଥିଲୁନ। ମୁଇଁ ତ ସେ ବେଲେ ଯାଇକରି 10 ଦିନ ରହିଥିଲି। ତାର୍ ପରେ ହେନ୍ତା କହେଲେ ବେଲକେ ତଥାପି ବି 2 ଦିନ ରହିଥିଲି, ଯଦି ଇଏ ହେବା ବୋଲୁଥିଲେ ବେଲେ ହେଥିର୍ ଲାଗି 2 ଦିନ ରହିଥିଲି। ତାର୍ ପରେ ଫିର୍ ଆସ୍ଲି। ଆଉ ମୁଇଁ ଆପଣମାନଙ୍କୁ କହୁଛେଁ, ଇହାଦେ ମାନେ କି ମୋର୍ ନିଜର୍ ଦିଅରର୍ ବିହା ଅଛି, 7, 8, 9, ମାନେ କି ଜୁଲାଇ 7, 8, 9 ଅଛି। ବେଲେ ସେ ଭିଡିଓକେ ଦେଖିବେ ବହୁତ ବେଲେ ବହୁତ ଭଲ୍ ଲାଗ୍ବା। ଆଉ ଇଟା ମୋର୍ ବଡ଼ ବାପା ଘରର୍ ଏ, ସେଟା ଆମର୍ ନିଜର୍ ଏ। ମୁଇଁ ଯେନ୍ତା କି ଆପଣମାନଙ୍କୁ ଭିଡିଓ ଥି ବି କେଭେ ଇଏ ନାଇଁ କରି, ତାହାକୁ ଦେଖେଇ ନାଇଁ କି ଇଏ ନାଇଁ କରି। ଆମର୍ ଫ୍ୟାମିଲିରେ କେତେ ଲୋକ୍ ଅଛୁଁ କାଣା ଭିଡିଓ ଥି କହିଛେ କି ନାଇଁ ଭୁଲି ଯାଇଛେଁ, ମାନେ କି ନାଇଁ ଜାନି। ବାକି ମାନେ କି ମୁଇଁ ବଡ଼୍ ଏ, ତାର୍ ବାପା ଘରେ ଦୁଇଟା ବେହେଁ, ବେଲେ ତାର୍ ବାପା ବଡ଼୍, ବେଲେ ମୁଇଁ ଘରର୍ ବଡ଼୍ ବହୁ ଏ। ବେଲେ ଆଉ ଗୁଟେ ମୋର୍ ଦିଅର ଅଛନ୍, ବେଲେ ସେ ତାକର୍ ବିହା ଏଟା ଜୁଲାଇ 7, 8, 9। ବେଲେ ଆପଣମାନଙ୍କୁ ସମସ୍ତଙ୍କୁ ଇନଭାଇଟ୍ କରୁଛେଁ, ଆସ୍ବେ ବିହାକେ। ଆଉ ଯେନ୍ ଯେନ୍ ମାନେ ବି ନାଇଁ ଆସି ପାରଲେ, ମୁଇଁ ଭିଡିଓ ଦେମି, ସେ ଭିଡିଓକେ ଦେଖିବେ, ଆପଣମାନେ ଏନ୍ଜୟ କରବେ। ଆଉ ଏଇଟା ଗନ୍ସା ଗନ୍ସିଟା ଚାଲିଛେ, ବହୁମାନେ ଗୁଟେ ଗୁଟେ ଆସୁଛନ୍ ବି, ବେଲେ ହେଥିର୍ ଲାଗି। ଦେଖୁନ୍, ଇଟା ମୋର୍ ବହେନ୍ ବାହାର୍ କରୁଛେ, ମୋର୍ ବଡ଼ ବାପାର୍ ଝି, ଆଉ ସେଟା ମୋର୍ ନାନୀ, ମାନେ କି ବଡ଼ ବାପାର, ମୋର୍ ନିଜର୍ ନାନୀଟା ନାଇଁ ଆସି, ଆଉ ମୋର୍ କାକାର ଝି ଦୁଇଟା ନାଇଁ ଆସି, ନେଲେ ସଭେ ଆସିଥିଲେ। ବେଲେ ସେ ଦୁଇ ଲୋକର୍ ମାନେ କି ଇଏ ଅଛେ, କମି ଅଛେ ଟିକେ, ସେମାନେ ମାନେ ଇଏ କରୁଛନ୍, ଆସି ନାଇଁ ପାରି ଯେ କାଇଁ କରବେ, ଏନ୍ତା ସୁବିଧା ଅସୁବିଧା ତ ଲାଗିଥିସି ସେଥିର୍ ଲାଗି। ଆଉ କେନ୍ତା କାଣା କରୁଛନ୍ ଯେ ଭିଡିଓକେ ଦେଖୁନ୍। ଦେଖୁନ୍, ନନ୍ଦ ଭାଉଜ କେନ୍ତା ଇଏ ହଉଛନ୍ ଯେ, ହେଟା ମାଇଁ ହନ୍, ଆଉ ଏଇଟା ମୋର୍ କାକି। ଆଉ ଗୁଟେ କାକି ଥିଲେ, ସିଆଡ଼କେ ଗଲେ, ସେଟା ମାନେ କି କାକିର ନନ୍ଦ ଲାଗବେ, ମାନେ କି ଇଏ ନାନାଟା କାକିର ନନ୍ଦ ଲାଗବେ, ବେଲେ ହେନ୍ତା ଇଟା କରୁଥିଲେ। ଆଉ ଦେଖୁନ୍, କେନ୍ତା ବୋହିକରି ମାନେ କି ନଚାସନ୍, ବାକି କିନି ସେ ଜାଗାର ଟିକେ ଜାଗାଟା ସର୍ଟକଟ୍ ଅଛି, ନାଚବାର୍ ଲାଗି ବି ଇଏ ହଉଥିଲା, ହେଥିର୍ ଲାଗି ଉପରେ ଟିକେ ତଲେ ଟିକେ ହେନ୍ତା ନାଚୁଥିଲୁ। ବେଲେ ମୁଇଁ ଇଟାକେ କହୁଥିଲି, ତୋର୍ ଦିହେଁ କିଛି ନାଇନ, କେନ୍ତା ଇଏ କରୁଛୁ ବୋଲୁଥିଲି। ବେଲେ କିଛି ନାଇଁ ହେ, ମାନେ କି ନାଇଁ ନଚାବାର୍, ସୋଚ୍ ଇଏ କରି କରି ଇଏ କରୁଛେଁ ବୋଲୁଥିଲା। ବେଲେ ମୁଇଁ ହେଟା ତାହାକେ କହୁଥିଲି। ତାର୍ ପରେ ଇଟା ଦୁହି ବହୁ ଇଏ କଲେ, ଆମେ ଇଟା ତଲେ ନାଚୁଥିଲୁ, ମାନେ କି ଇଏ ହଉଥିଲା, ବାକି ଭଏସ୍ ଓଭର୍ ଲାଗି ବୋଲି ଆପଣମାନଙ୍କୁ ଜନା ନାଇଁ ପଡ଼େ, ନାଇଁ ହେଲେ ଇଏ ହଉଥିଲା, ଗାନାଟା ବାଜୁଥିଲା। ବେଲେ ଇଟା ଆସିକରି ହଲ୍ଦି ଫେର୍ ମଖଉଛନ୍, ଇଏ କରୁଛନ୍। ଲେକିନ୍ ସେ ବେଲକେ ହେଇଥିଲେ ବହୁତ ମଜା ଲାଗିତା, ଇ ବେଲକେ ଟିକେ ଖାଲି ଖାଲି ଲାଗଲା, ଇଏ ସେ ଲାଗଲା। ବର୍ଷା ବି, ମୁଇଁ କେନ୍ଥିର୍ ଲାଗି ଏତ୍କି ଖୁସି ହେଲି କହେମି, ବହୁଟା ନାଇଁ ଥାଇ ଘରେ, ବେଲେ ବହୁ ଆସ୍ଲି ବେଲେ ସେଥିର୍ ଲାଗି ଇଏ ହେଲି। ତାରପରେ ଇଟା ଦେଖୁନ୍, ମୋର୍ ନାନା ଆସ୍ଲା, ବେଲେ ନାନା ଆସ୍ଲା ବେଲେ ହେଟା ସେ ତାକେ ବାଟୁଲେ, ମାନେ କି ହଲ୍ଦି ମଖେଇ ନଉଛନ୍ ତାକର୍ ନନ୍ଦ ଆଉ ବହୁମାନେ, ମୋର୍ କାକିମାନେ ବଡ଼ଖା ମା। ତାରପରେ ହଲ୍ଦି ହୁଲ୍ଦା ମଖେଇ ସାରିଲା ପରେ ସେ ତାକୁ ଜୁହାର କରୁଛନ୍, ଘରକେ ଢୁକଉଛନ୍। ପହେଲା ଦେଖୁନ୍ କେନ୍ତା ହଲ୍ଦି ମଖଉଛନ୍ ଯେ ଘର୍ ଢୁକି ନାଇଁ ଦେବା, ବିହାଘର ଆସ୍ଲା ପରେ ବାଟୁଲେ ଇଏ କରୁଛନ୍। ଆଉ ଇଟା ମୋର୍ ବଡ଼ ବାପା ଘରର୍ ନାନୀ ଏ, ମୁଇଁ ଯେନ୍ତା କି ଆପଣମାନଙ୍କୁ କହିଥିଲି। ଆଉ ଗୁଟେ ନାନୀ ଅଛି, ସେ ନାନୀ ମୋର୍ କାକି ମାନେ। ସେ ବାଟୁଲେ କରାହେଲା, ପଛେ ତାପରେ ଗନ୍ତା। ରହ, ରହ, ଗାନା ବନ୍ଦ କର। ଦେଖୁଛନ୍, ମାନେ କି ସଂକିରଣ ନୁ ସେତାରଟା ଟିକେ ବେଶୀ ହେ। ତାର୍ ପରେ ଆସ୍ଲୁ ଇଟା ମହୁଲ୍ ଟାନ୍ଲେ। ଇଟା କେନ୍ତା କଲେ ଯେ ମୁଇଁ ବୁଝି ନାଇଁ ପାରଲି, ବାକି ଏନ୍ତା ନାଇଁ କରନ୍ ଆଗରୁ ନେସନ୍ ଲେଖେ ଲାଗୁଛେ। ମାନେ କେନ୍ତା ପଛେ ନେଲେ ଯେ କିଏ ଜାନିଛେ, ଅଧା ଗଂସା ଗୁଂସି ସରିଥିଲାନ। ଥରେ ନେଇଥିଲେ ମହୁଲ୍ ଡାଲ୍, ବାକି ଫେର୍ ଥରେ ଇଟା କେନ୍ତା ନେଲେ ଯେ ମୁଇଁ ନାଇଁ ଜାନି। ବାକି ଥରେ ନେସନ୍ ଲେଖେ ଲାଗୁଛେ। ଆଉ ଦେଖୁନ୍ ନନ୍ଦ ଭଉଜ ମାନେ କେନ୍ତା ନଚା ଡେଗା ଇଏ ସେ ହଉଛେ। ବାକି ଗାନାଟା ଶୁନିଥିଲେ ଆପଣମାନଙ୍କୁ ବି ଭଲ୍ ଲାଗିଥିତା। ବେଲେ କେନ୍ତା କେନ୍ତା ନାଚୁଛନ୍, ମାନେ କି ଇଗ୍ନୋର କରବେ, ନାଚି ଦେଖିକରି ଇଏ ନାଇଁ କରବେ, ମାନେ କି ଏନ୍ତା ନାଚୁଛେ ସେନ୍ତା ନାଚୁଛେ ବୋଲିକରି। ଇଟା ହେଇଥିତା ବେଲେ ଭଲ୍ ଲାଗିଥିତା। ତାର ପରେ ଇଟା ସେଟାକେ ମାନେ କି ଉତରା ତ ନୁହେଁ କରବା, ଉତରାଟା ମାନେ କି ଇଟା ଚଢ଼ାଲାଟା ସବୁ ସରଲା ନା, ତାରପରେ ଉତରାବାର ଇଏ ଅଛି ବେଲେ ଉତରାବାର ଇଏ କରବେ। ବହୁତ ଭଲ୍ ଲାଗୁଥିଲା ବି, ଆଉ ସେ ଟାଇମ୍ରେ ହେଇଥିତା ବେଲେ ଆହୁରି ବହୁତ ଭଲ୍ ଲାଗିଥିତା। ସେ ଟାଇମ୍ରେ ସଭେ ଆସିଥିତେ, ଇଏ ଲାଗିଥିତା ବେଲେ ଇହାଦେ ଟିକେ ନାଇଁ ଆସିଲେ ଟିକେ ମନ୍ ଦୁଃଖ ବି ଲାଗଲା। ଆଉ ଯେତ୍କି ବି ଥିଲୁ ହେତ୍କି ଥି ମାନେ କି ଖୁସି ଲାଗୁଥିଲା ବି। ଆଉ ଦୁଇଟା ନାନୀ ବହେନ୍ ବି ଆସିଥିଲେ ବେଲେ ସେତେବେଲେ ଖୁସି ଲାଗିଥିତା। ଆଉ ଦେଖୁନ୍ ସ୍ତୁତି ଇଟା ଦେଖି ଆସିଥିଲା ବେଲେ ସ୍ତୁତିକେ ଇଟା ସେ କେନ୍ତା ନଚଉଛେ ଯେ, ତାମାନେ ଯେନ୍ତା ନାଚୁଛେ ସେ ତାକେ ବି ହେନ୍ତା ନଚଉଛେ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ, ଯଦି ମୋର୍ ଚ୍ୟାନେଲ୍ରେ ନୂଆ ଅଛ, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆଉ ଆଗକେ ନୂଆ ଭିଡ଼ିଓ ଦେଖିବେ, ମାନେ କି ତାର୍ ବରାତ୍ର ଭିଡ଼ିଓ ଦେଖାମି ଆପଣମାନଙ୍କୁ। ଆଉ ତାର୍ ପରେ ମୁଇଁ ଯେନ୍ ସମ୍ବଲପୁରୀ ଶାଢ଼ୀ ଘିନି ଯାଇଥିଲି ସେଟା ଦେଖାମି। ବିହାରର୍ ଲାଗି, ମୋର୍ ଦିଅରର୍ ବିହାର ଲାଗି କେନ୍ କେନ୍ ସାମାନ ଘିନଲି ନା ସେଟା ମୁଇଁ ଦେଖାମି। ଆଉ ମୋର୍ ଦିଅରର୍ ବିହାର ଭିଡ଼ିଓ ବି ସେଟା ଆପଣମାନଙ୍କୁ ଦେଖିବେ। ଆଉ ଭଲ୍ ଲାଗ୍ବା ଭିଡ଼ିଓଟା ବୋଲି ମୁଇଁ ଭାବୁଛେଁ। ଆଉ ଯେତ୍କି ହେବା ସେତ୍କି ମୁଇଁ ଦେଖାମି, ଟିକେ ରଞ୍ଚେ କରି କରି, ବେଶୀ ତ ହେନ୍ତା କିଛି ଦେଖେଇ ନାଇଁ ପାରେ, ଯେନ୍ଟା ହେବା ଟିକେ ଟିକେ ଦେଖାମି। ଆଉ ଦେଖୁନ୍ ଗଂସା ଗଂସି ସେଟା ରେଷ୍ଟ, ମାନେ କି ଟିକେ ଥାକି କରି ଇଟା ସଭେ ଇଏ କରୁଛୁଁ। ତାର୍ପରେ ସେଟାକେ ଡାକି କରି ସେ ବି ଟିକେ ନାଚ୍ବା, ସେ ବି ନାଚିଛେ, ହେନ୍ତା ନାଇଁ ନାଚି ବୋଲିକରି ନାଇଁ। ସେଟାକେ ବି ଇଏ କରା ହେଇଥିଲା, ସେ ବି ନାଚିଛେ, ବେଲେ ସେଟାକେ ଟିକେ ଇହାଦେ ଡାକି କରି ଇଏ କରମି, ମାନେ କି ନାଚ୍ବା ସେ ବି। ଦେଖୁନ୍ ସେ ଆସ୍ଲା ଇହାଦେ, ସେ ବି ନାଚୁଛେ। ବାକି ମ୍ୟୁଜିକ୍ ସୁରେ ନାଚା ହଉଥିଲା। ମୁଇଁ ଆପଣମାନଙ୍କୁ କେତେ ଥର କହିଲିନ, ଯେ ଭିଡ଼ିଓ ଦେଖୁଥିବେ ସେ ମତେ କହୁଥିବେ କେତେ ଥର କହୁଛି ବୋଲି। ଆଉ ନେକ୍ସଟ ଭିଡ଼ିଓ ଦେଖିବେ।